ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ରାଜ୍ୟର ସହରାଞ୍ଚଳନୁ ଲଗାୟତ ବର୍ଷା ଲାଗି ହେଉଥିବାର ବନ୍ୟା ଆର୍ ଜଳବନ୍ଦୀ ସମସ୍ୟାର ସ୍ଥାୟୀ ସମାଧାନ କରବାର୍‌କେ ବିପର୍ଯ୍ୟୟ ପରିଚାଳନା ପାଣ୍ଠିନୁ ଟଙ୍କା ଯୁଗେଇ ଦିଆଯିବା। ଭୁବନେଶ୍ୱର ଲୋକସେବା ଭବନନୁ ରାଜ୍ୟ ବିପର୍ଯ୍ୟୟ ପରିଚାଳନା ବ୍ୟବସ୍ଥାକେ ବରକସ୍ କରବାର୍ ଲାଗି ରାଜସ୍ୱ ଆର୍ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀଙ୍କର ଅଧ୍ୟକ୍ଷତାଥି ହେଇଥିବାର ଉଚ୍ଚସ୍ତରୀୟ ସମୀକ୍ଷା ବୈଠକଥି ଇ ନିଷ୍ପତ୍ତି ନିଆଯାଇଛେ। ପହେଲା ଖେପେ ଇଥିର୍ ଲାଗି 10ଟା ସହରାଞ୍ଚଳକେ ଚିହ୍ନଟ କରାଯାଇଛେ। ଓଡ଼ିଶାର 381ଟା ସୁନାମୀ ପ୍ରବଣ ଗାଁ ଭିତରୁ 26ଟା ଗାଁକେ ଆଇଓସି ୟୁନେସ୍କୋ ତରଫୁ ସୁନାମୀ ପ୍ରସ୍ତୁତ ଗାଁ ଭାବେ ଘୋଷଣା କରାଯାଇଛେ। ଇତାର ସହେତେ ଉତ୍ତର ପୂର୍ବ ରାଜ୍ୟମାନଙ୍କର ମଡେଲଥି ଓଡ଼ିଶାନୁ ଭିଲ୍ ଭୂସ୍ଖଳନ ପରିଚାଳନା ବ୍ୟବସ୍ଥା ବିକଶିତ କରାଯିବା ବୋଲିକରି ମନ୍ତ୍ରୀ ଶ୍ରୀ ପୂଜାରୀ ସୂଚନା ଦେଇଛନ୍। ଇଏ କୃତ୍ରିମ ବନ୍ୟାକୁ ରୋକିବା ପାଇଁ ଏବଂ ବହୁତ ସମୟରେ ଲୋକଙ୍କର ଯାତାୟାତରେ ଯେଉଁ ସମସ୍ୟା ଅଛି, ତାକୁ ସମାଧାନ କରିବା ପାଇଁ ବିପର୍ଯ୍ୟୟ ପରିଚାଳନା ବିଭାଗ ତରଫରୁ ପ୍ରଥମ ପର୍ଯ୍ୟାୟରେ ଚଳିତ ବର୍ଷ ଆମେ 10ଟା ସହରାଞ୍ଚଳକୁ ଅର୍ଥ ମଞ୍ଜୁର କରିବୁ, ଯେଉଁ ଅର୍ଥ ମଞ୍ଜୁରର ମାଧ୍ୟମରେ ସେମାନେ ସହରାଞ୍ଚଳର ଡ୍ରେନେଜ୍ ସିଷ୍ଟମ କରିବେ ଏବଂ ଜଳ ନିଷ୍କାସନର ବ୍ୟବସ୍ଥା କରିବେ। ବର୍ଷା ଯୋଗୁଁ କୌଣସି ସହରରେ ବନ୍ୟା ପ୍ଲାବିତ ହେବ ନାହିଁ। ଦାୟିତ୍ୱ, ନିଷ୍ଠା ଆର୍ ସଚ୍ଚୋଟତାଥି କାମ କରିକରି ଲୋକମାନଙ୍କର ପାଖେ ରାଜସ୍ୱ ସେବାକେ ଅତକା ସହଜଥି ପହୁଞ୍ଚାବାର ଦିଗେ ସମର୍ପିତ ହେଇକରି କାମ କରବାର୍‌କେ ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ ଆହ୍ୱାନ ଦେଇଛନ୍। ଭୁବନେଶ୍ୱର ଲୋକସେବା ଭବନନୁ ରାଜସ୍ୱ କ୍ଷେତ୍ର ଅଧିକାରୀ ସଂଘର ସଦସ୍ୟମାନଙ୍କର ସାଙ୍ଗେ ଶ୍ରୀ ପୂଜାରୀ ଆଲୋଚନା କରିଥିଲେ। ରାଜସ୍ୱ ପ୍ରଶାସନକେ ବରକସ୍ କରବାର୍ ଦିଗେ, ସେମାନଙ୍କର କାର୍ଯ୍ୟଦକ୍ଷତା ବଢ଼ାବାର ଆର୍ ଅଲଗା ଆନୁଷଙ୍ଗିକ ସୁବିଧା ସୁଯୋଗ ଯୋଗାବାର ଦିଗେ ଆଲୋଚନା କରାଯାଇଥିଲା। ପୁରୀ ଶ୍ରୀମନ୍ଦିର ଅଣସର ଘରେ ଦୈତାପତି ସେବକମାନେ ଚତୁର୍ଦ୍ଧା ମୂର୍ତ୍ତିଙ୍କର ଗୁପ୍ତ ସେବା ନୀତି କରୁଛନ୍। ଅଣସରର 6 ନମ୍ବର ଦିନେ ଆଜ୍ ମହାପ୍ରଭୁମାନଙ୍କର ଶ୍ରୀଅଙ୍ଗଥି ଫୁଲୁରି ତେଲ ଲାଗି କରାଯିବା। ପରମ୍ପରା ଅନୁସାରେ ବଡ଼ ଓଡ଼ିଆ ମଠ ତରଫୁ ଖାସ୍ କରି ତିଆର କରାଯାଇଥିବାର ଫୁଲୁରି ତେଲ ଯୁଗେଇ ଦିଆଯିବା। ଘଣାପେଡ଼ା ରାଶି ତେଲଥି ଭିନ୍ ଭିନ୍ ପ୍ରକାରର ଚେରି ମୂଲି, ଔଷଧୀୟ ଫୁଲ୍ ମିଶା ଯାଇକରି ବଛରେ ଆଘନୁ ମାଟି ତଲେ ଦିବ୍ୟ ତେଲକେ ତୁପା ଯାଇକରି ରଖାଯାଇସି। ଇ ତେଲ୍ ଲଗାବାର ଉତାରୁ ଚତୁର୍ଦ୍ଧା ମୂର୍ତ୍ତି ଧୀରେ ଧୀରେ ଜର୍‌ନୁ ସୁସ୍ଥ ହେବେ। ଗଲା କାଏଲ୍ ଶ୍ରୀଜୀଉମାନଙ୍କର ଶ୍ରୀଅଙ୍ଗ ଫିଟା ନୀତି କରାଯାଇଥିବାର ବେଲେ ମହାପ୍ରଭୁମାନଙ୍କର ଦିହେ ବଛର ଯାକର ଲାଗି ରହିଥିବାର ଚନ୍ଦନ, ପାଟ ଡୋରି ଆର୍ ଶ୍ରୀମୁଖଥି ଥିବାର କପଡ଼ାକେ ବାହାର କରାଯାଇଛେ। ଶ୍ରୀକ୍ଷେତ୍ର ପୁରୀନୁ ବିଶ୍ୱ ପ୍ରସିଦ୍ଧ ରଥଯାତ୍ରା ସମିଆଥି ଉନ୍ନତ ସେବା ଯୁଗେଇ ଦିଆଯିବା ବୋଲିକରି ଗୃହ ନିର୍ମାଣ ଆର୍ ନଗର ଉନ୍ନୟନ ବିଭାଗର ଅତିରିକ୍ତ ମୁଖ୍ୟ ଶାସନ ସଚିବ ଉଷା ପାଢ଼ୀ କହିଛନ୍। ନଗର ଉନ୍ନୟନ ବିଭାଗର ପ୍ରସ୍ତୁତି ଆର୍ ପରିଚାଳନା ବାବଦେ ହେଇଥିବାର ସମୀକ୍ଷା ବୈଠକଥି ଯୋଗ ଦେଇକରି ଶ୍ରୀମତୀ ପାଢ଼ୀ ଶ୍ରଦ୍ଧାଳୁ ଆର୍ ଯାତ୍ରୀମାନକୁ ସୁସ୍ଥ ଆର୍ ସୁରକ୍ଷିତ ଦର୍ଶନ ଲାଗି ନିର୍ଦ୍ଦେଶ ଦେଇଛନ୍। ନଗର ଉନ୍ନୟନ ବିଭାଗ ଗୁଟେ ପ୍ରମୁଖ ମାଧ୍ୟମ ହୋଇଥିବାରନୁ ରଥଯାତ୍ରା ସମିଆଥି ପୁରୀ ସହରର ପରିମଳ ବ୍ୟବସ୍ଥା, ପାର୍କିଂ ଆର୍ ଆଲୋକୀକରଣ କାମର ସୁପରିଚାଳନା ଲାଗି କହିଛନ୍। ଭାରତୀୟ ନିର୍ବାଚନ କମିଶନଙ୍କ ତରଫୁ ଗଣମାଧ୍ୟମ ଆର୍ ଯୋଗାଯୋଗ ବାବଦ ଗୁଟେ ସମ୍ମିଳନୀ ନୂଆଦିଲ୍ଲୀନୁ ହେଇଯାଇଛେ। ଇ ଅବସରେ 16ଟା ରାଜ୍ୟ ଆର୍ କେନ୍ଦ୍ରଶାସିତ ଅଞ୍ଚଳ ସହେତେ ଆଏବା ଦିନେ ନିର୍ବାଚନ ହେବାର୍‌କେ ଥିବା ମିଡିଆ ନୋଡାଲ ଅଫିସରମାନଙ୍କର ଦିନକିଆ ତାଲିମ ଶିବିର ହେଇଥିଲା। ଶିବିରଥି ଭୋଟର ତାଲିକାର ସ୍ୱତନ୍ତ୍ର ସଘନ ସଂଶୋଧନ ବିଷୟ ଲୁକ୍‌କୁ ସଚେତନ କରବାର୍ ଆଉ ଗଣମାଧ୍ୟମ ଜରିଏ ସ୍ୱଚ୍ଛ ସୂଚନା ଦେବାର୍ ଲାଗି ଅଧିକାରୀମାନକୁ ତାଲିମ ଦିଆଯାଇଛେ। ଏଥି ଓଡ଼ିଶାନୁ ସୂଚନା ଆର୍ ଲୋକସମ୍ପର୍କ ବିଭାଗର ବରିଷ୍ଠ ଅଧିକାରୀଙ୍କର ସହେତେ 13 ଜଣ ଜିଲ୍ଲା ସୂଚନା ଆର୍ ଲୋକସମ୍ପର୍କ ଅଧିକାରୀ ଯୋଗ ଦେଇଥିଲେ। ଭିନ୍ନକ୍ଷମ ଲୁକ୍‌କର ପ୍ରେରଣାଦାୟକ ସଫଳତାର କଥାକେ ଜାତୀୟ ସ୍ତରଥି ପହୁଞ୍ଚାବାର ଉଦ୍ଦେଶ୍ୟଥି ଜାତୀୟ ସ୍ତରୀୟ କ୍ଷୁଦ୍ର ଚଳଚ୍ଚିତ୍ର ଉତ୍ସବ ସାମର୍ଥ୍ୟ 2026 ଆୟୋଜନ କରାଯାଇଛେ। ରାଜ୍ୟ ସରକାରଙ୍କର ସାମାଜିକ ସୁରକ୍ଷା ଆର୍ ଭିନ୍ନକ୍ଷମ ସଶକ୍ତିକରଣ ବିଭାଗ ତରଫୁ ଆୟୋଜନ କରାଯାଉଥିବାର ଚଲତି ବଛର ଉତ୍ସବର ବିଷୟ ରହିଛେ ଭିନ୍ନକ୍ଷମ ବ୍ୟକ୍ତିମାନଙ୍କର ସଫଳତାର କାହାଣୀ। କ୍ଷୁଦ୍ର ଚଳଚ୍ଚିତ୍ରର ସମିଆ ସବୁନୁ ଅଏତକା 5 ମିନିଟ୍ ରହେବା। ଆଗ୍ରହୀ ପ୍ରଯୋଜକ ଆର୍ ନିର୍ଦ୍ଦେଶକମାନେ ଅଏତକା ସୂଚନା www.shortfilmodisha.in ଥି ପାଇପାରବେ। ନିରନ୍ତର ବିକାଶ ଦିଗେ ସମବାୟ ସଂସ୍ଥାର ଯୋଗଦାନକେ ତହକାବାର ଲାଗି ଆଜ୍ ଆନ୍ତର୍ଜାତୀୟ ସମବାୟ ଦିବସ ପାଳନ କରାଯାଉଛି। ଆନ୍ତର୍ଜାତୀୟ ସମବାୟ ସଂଘ ତରଫୁ 1923 ମସିହାନୁ ଫି ବଛର ଜୁଲାଇ ମାସର ପହେଲା ଶନିବାରକେ ଇ ଦିବସ ଭାବେ ପାଳନ କରାଯାଏସି। ଇ ବଛର ଇ ଦିବସର ବାର୍ତ୍ତା ହେଉଛେ ଗୁଟେ ଶାନ୍ତିପୂର୍ଣ୍ଣ ପୃଥିବୀର ଲାଗି ସମବାୟ। ଇ ଅବସରେ ସାରା ପୃଥିବୀନୁ ଭିନ୍ ଭିନ୍ କାର୍ଯ୍ୟକ୍ରମମାନ ଆୟୋଜନ କରାଯାଉଛି। ପାଣିପାଗ। ଉତ୍ତର ପଶ୍ଚିମ ବଙ୍ଗୋପସାଗର ଆଉ ଇତାର ଆଖରପାଖର ଉତ୍ତର ଓଡ଼ିଶା ସମୁଦ୍ରଖଣ୍ଡ ଇଲାକାନ ଲଘୁଚାପ କ୍ଷେତ୍ର ଏତକା ଘନୀଭୂତ ହେବାରକେ ଲାଗିଛେ। ଲଘୁଚାପର ପ୍ରଭାବ ଥି ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ଆହୁରି ସକ୍ରିୟ ହେବାରନୁ ରାଜ୍ୟର ଭିନ୍ ଭିନ୍ ଜାଗାନୁ ବର୍ଷା ଲାଗି ରହିଛେ। ଆଏବା 24 ଘଣ୍ଟା ଭିତରେ ସମ୍ବଲପୁର, ସୁବର୍ଣ୍ଣପୁର, ବୌଦ୍ଧ, ଅନୁଗୁଳ ଆର୍ କନ୍ଧମାଲନୁ ଜବରନୁ ଅତି ଜବର ବର୍ଷା ହେବା ବୋଲିକରି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଏଛିନି ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।